ଫାଇନାଲି ଆମର ମଣ୍ଟୁ ଛୁରିଆ ଭାଇ ଲାଗିଗଲେ ଗୁଟେ କୂଳନେ। ହଁ ଆଜ୍ଞା, ବେଲେ ମଣ୍ଟୁ ଛୁରିଆର ରିଙ୍ଗ ସେରିମନି ସରିଯାଇଛେ। ଭାଇ ବହୁତ ଜଲ୍ଦି ବିହା ହେବାକେ ଯାଉଛନ୍ ତାକର୍ ପସନ୍ଦୀଦା ଔରତ ସାଙ୍ଗେ। ଗୁଟେ ଗ୍ରାଣ୍ଡ ଆକାରରେ ରିଙ୍ଗ ସେରିମନି ହେଇଛେ, ଆଉ ରିଙ୍ଗ ସେରିମନିର ଫଟୋ ଯେତେବେଲେ ଭାଇରାଲ ହେଲା, ଯେତେବେଲେ ଭିଡ଼ିଓ ଭାଇରାଲ ହେଲା, ପୁରା ଇନଷ୍ଟାଗ୍ରାମ ହ୍ୟାକ୍ ହେଇଯାଇଛେ ଭାଇ, ତାଙ୍କର ରିଙ୍ଗ ସେରିମନି ଏକା। ଚାହିଁ ଦେଖ ତାକର ଚର୍ଚ୍ଚା। ଆଉ ଆମର୍ ତରଫରୁ, ଆମର୍ ସମ୍ବଲପୁରୀ ରିଭ୍ୟୁଜ୍ ଟିମ୍ ତରଫରୁ ବହୁତ ବହୁତ କଂଗ୍ରାଚୁଲେସନ୍ ଏଇ ଦୁଇ କପଲ୍ସକେ କି ତାକର୍ ଆଗାମୀ ଜୀବନ ବହୁତ ସୁଖମୟ ହଉ। ମା ସମଲେଶ୍ୱରୀ ଦୁଇ ଲୋକକେ ବହୁତ ଆଶୀର୍ବାଦ ଦିଅନ୍ ଆଉ ତାଙ୍କର୍ ମ୍ୟାରେଜ୍ ଲାଇଫ୍ରେ ବହୁତ ସକ୍ସେସ୍ ପାଅନ୍ ଆଉ ମ୍ୟାରେଜ୍ କଲା ପରେ ବି ଆହୁରି ସୁନ୍ଦର ସୁନ୍ଦର ଗୀତ ମାନେ, ଆହୁରି ରୋମାଣ୍ଟିକ୍ ଗୀତ ମାନେ ଆସ୍ବା ମାର୍କେଟକେ। ଆଉ ଆମେ ୱେଟ୍ କରିଛୁ ମଣ୍ଟୁ ଭାଇର କି ସେ ଆଫ୍ଟର ମ୍ୟାରେଜ୍ରେ ଆହୁରି ଫିଲିଙ୍ଗସ୍ ଆସ୍ବା, ଆହୁରି ଡେଭଲପମେଣ୍ଟ ଆସ୍ବା ତାଙ୍କର୍ ମ୍ୟୁଜିକାଲ୍ ଲାଇଫ୍ରେ ଆଉ ଇ ବାଉଣ୍ଡ୍ରିରୁ ବହୁତ ଆଗକେ ଯିବେ ସେ। ଏତ୍କି ଏକା ୱିଶ୍ କରମୁ। ଧନ୍ୟବାଦ।